Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବ। ଆମେ ବି ଭଲ୍ ହେଇକରି ଅଛୁଁ। ଆଜି ହଉଛେ ଶୁକ୍ରବାର, ତ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଶୁକ୍ରବାର ଦିନରେ ଫୁଲ୍ ଡେରେ ଆମେ କାଣା କରୁଛୁଁ କାଣା ନି, ସବୁ ଆପଣମାନଙ୍କୁ ଦେଖାମି। ସକାଲୁ କିନି ମୁଇଁ ଝାଡୁ, ପୋଛା, ବର୍ତନ ସବୁ ସାରି କରି, ଗାଧି କରି, ଇଟଲି ବି ବନେଇ କରି, ନାସ୍ତା ବି ସବୁ ସେମାନେ କରି ସାରିଲେନ। କବାଟଟା ଖୁଲା ଥାଉ। ବେଲେ ସେମାନେ ନାସ୍ତା କରି ସାରିଲେନ କହୁନ୍ ତ, ଏଛିନିକା ମୁଇଁ ନାସ୍ତା କରମି। ଦେଖିପାରୁଥିବେ, ଇଟଲି ଆଉ ଚଟନି ଆଉ ଚନା ଝୋଲ କରି କରିଛେଁ, ସେମାନେ ସାରିଲେନ। ତ ଏଛିନିକା ମୁଇଁ ନାସ୍ତା କରି ସାରିଲା ପରେ ଯିମି ବଜାର କହୁନ୍ ତ, ବଜାର ଯିବାର ଅଛେ ଆଜକା। କାଣା କରବ, ବଜାର ନି ଗଲେ ହେଲେ କାଣା ଖାଇବ? ଆଉ କାଏଲ ବି ଶନିବାର ତ ହେଥିର୍ ବୋଲିକରି। ତ ଆମର ଆଡ଼େ କିନି ସକାଲୁ କେତେ ଖରା ଦେଖେଇ ଦଉଛେ, ଏତେ ଖରା ଦେଖେଇ ଦଉଛେ ଯେ ମା, ଆଜ୍ ଦିନଟା କେନ୍ତା କଟବା ଲେଖେ ଲାଗୁଛେ। କିନ୍ତୁ କିନି ପରେ ବାଦଲିଆ କରିଦଉଛେ। ଆଜ୍ ବି ହେନ୍ତା କରୁଛେ। ଆଜିର୍ ପାଗ ବି ଆପଣମାନଙ୍କୁ ଦେଖାମି, ସକାଲୁ ନି ଦେଖେଇ କହୁନ୍ ତ। ସବୁ କାମ ସାରିଲା ବେଲକେ ହରବର ତରବର ନାସ୍ତା ପତର ସବୁ ବନ, ତାହାକୁ ଦିଅ ରେ, ଏଇଟା ସେଟା ସେଟା ହେଲା ବେଲକେ ବହୁତ ଲେଟ୍ ହେଇଯାଇସି, ହେଥିର୍ ବୋଲିକରି। ତ ସେଟା ଥିଲା କଥା। ଚାଲୁନ୍, ମୁଇଁ ନାସ୍ତା କରସି, ନାସ୍ତା କରି ସାରିଲା ପରେ ବଜାର ଯିମି ବେଲେ ଆପଣମାନଙ୍କର ସାଙ୍ଗେ ଟିକେ ଟିକେ ହେବା ଯଦି ବେଲେ ସେୟାର କରିଦେମି। ତ ଚାଲୁନ୍, ଫିର୍ ପରେ କଥା ହଉଛେ, ମୁଇଁ ନାସ୍ତା କରସି। ତ ଫ୍ରେଣ୍ଡସ୍, ବଜାର ଯାଇଥିଲୁ, ଆଉ ବଜାରରୁ ଆସିଲା ପରେ ଗଲି ବେଲେ ମୋବାଇଲ ଧରିକରି ନି ଯାଇ କହୁନ। ଆଉ ବଜାରରୁ ମୁଇଁ ଆଚାର ବନାବାର ଲାଗି ଆମ୍ ଧରିକରି ଆଇଛେଁ, ଆଉ ପୁଟଲ, ପିଆଜ ଆଉ ଶାଗ୍ ଆନିଛେଁ। ଆଉ ଆଜ୍ ଶୁକ୍ରବାର, ସେଥିର୍ଲାଗି ମାଛ୍ ଟିକେ ବି ଅନା ହେଇଛେ। ତ ମୁଇଁ ଏଛିନିକା ଶାଗ୍ ରାନ୍ଧି ସାରିଲିନ, ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି ମୁଇଁ ଦେଖାମି, ରହୁନ୍ କହନ୍ ତ। ଏଇଟା ମାଛ୍ ଛାନିଛେଁ ଦେଖିପାରୁଥିବେ, ଆଉ ଏখানে କଢ଼େଇରେ ମାଛ୍ ମସଲା ଭାଜୁଛେଁ, ଜଣା ପଡୁଛେ କି ନି କହି ନି ପାରେ କିନ୍ତୁ। ତ ଭଲ୍ ନି ଲାଗବାର କହୁନ୍, ମୋର୍ ବ୍ଲଡ ପ୍ରେସର ଲୋ ହେଇଯାଇଛେ ଲେଖା ମତେ ଲାଗୁଛେ ପୁରା, ମାନେ ମୁଡ୍ ଏନ୍ତା ଚକର ହଉଛି। ସେ ଗୁଟେ ମାସ ପୁରା ଯେନ୍ତା ଲାଗିଥିଲା ମତେ ହେନ୍ତା ଫେର୍ ଘାଏ ଲାଗୁଛେ କହୁନ୍ ତ, ବିଲକୁଲ ହେଲେ ଭଲ୍ ନି ଲାଗବାର। ତ କାଣା କର୍ମା କହୁନ୍? ଚାଲ, ରାନ୍ଧି ସାରିଛେଁ, ମୁଇଁ ବ୍ୟାକ୍ କ୍ୟାମେରା କରି ଆପଣମାନଙ୍କୁ ସବୁ ଦେଖାବି। ଆମର ଆଡ଼େ ପାଗ୍ କେନ୍ତା କରୁଛେ, ଖାଲି ରିଗ୍ ରିଗ୍ ହଉଛି, ବିଲକୁଲ ହେଲେ ଭଲ୍ ନି ଲାଗବାର। ମାନେ ମୁଡ୍ ଏତେ ଦରଦ, ଏତେ ଦରଦ ହଉଛି, କାହାରିକେ ଭଗବାନ ଏନ୍ତା ନି ଦଉ ମୁଡ୍ ଦରଦ, ସତ୍ କହୁଛେଁ। ଦୁଃଖ ବୁଝବାର୍ ଲାଗି ତ କେହି ନି ଥିବେ, ଆଉ ମୁଡ୍ ଦରଦ ଦେଇକରି ଫାଇଦା କାଣା? ବିଲକୁଲ ହେଲେ ଭଲ୍ ନି ଲାଗବାର। ଆପଣମାନେ ଭାବୁଥିବେ ଯେ କେଭେ ଭଲ୍ କାଁ ହେଇଗଲା ଯେ ମତେ ଏଥର ଭଲ୍ ନି ଲାଗବାର ଯେ ଭଗବାନକେ ଜଣା। ସେ ମହାପ୍ରଭୁ ଜାନିଥିବେ ଯେ ମତେ କାଁ ହେଇଛେ ତ। ମୁଇଁ ଜାନି ନି ପାରବାର୍ ନିଜେ ହିଁ ବି। ଯେତେ ଡାକ୍ତର ପତର ମେଡିସିନ ଯେତେ ଜାଣା ଖାଅ, ମୁର୍ଚା ଛାଡ଼ବାର୍ ନି। ଚାଲୁନ୍, ବ୍ୟାକ୍ କ୍ୟାମେରା କରୁଛେଁ, ଦେଖଉଛେଁ ଆପଣଙ୍କୁ। ତ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ, ଆମେ ବଜାର ଯାଇଥିଲୁ ଯେ ଆନିଥିଲୁ ଇଟା ରୂପଚାନ୍ଦି ମାଛ୍ ଆଉ ଶାଗ୍ ଆନିଥିଲୁ, ତ ବାଦାମ ପେଷ୍ଟ ଦେଇକରି ରାନ୍ଧିଛେଁ, ଭାତ୍ ଆଉ ଇଟା ଗୁରସ୍ ଅଛେ, ଗରମ ନିହା କରେଁ କହୁନ୍ ତ। ଏଠାନେ ଇଟଲି ବି ବନେଇଥିଲି ସକାଲେ, ଅଛେ ନ, ଆଉ ଚଟନି ଫେର୍ ଅଛେ ନ, ସନ୍ଧ୍ୟା ବେଲେ ଖାଇଦେମି। ତ ଫ୍ରେଣ୍ଡସ୍, ଦେଖିଲେ ଆପଣମାନେ, ମୁଇଁ ଯାଉଛେଁ, ସାରିଲିନ, ଏଇଟା ବନ୍ଦ କରିଦେବି ଏଖନିକା, ଆଉ ଟିକେ ଫୁଟି ଯାଉ ଆଉ କହୁନ୍ ତ। ଆଉ ଯାଉଛେଁ ଉଣ୍ଡିବି, ମତେ ବିଲକୁଲ ବି ଭଲ୍ ନି ଲାଗବାର କହୁନ୍, ବିଶ୍ୱାସ ନି କରବାର, କାଁ କରମି କହ? କାଁ ହେଲା ଯେ ବିଶ୍ୱାସ ନି କରନ୍, ମତେ ଭଲ୍ ନି ଲାଗବାର କହିଲେ ଯେ କି ଜାନି, କେହି ବି ନି କରନ୍ ଜାନିଛନ୍, କେହି ବି ବିଶ୍ୱାସ ନି କରନ୍ ମତେ, କି ଭଲ୍ ନି ଲାଗବାର କହି କହି। ନିହାତି ଖଟେ ପଡ଼ବ ବେଲେ ଜାନବେ ଯେ ନାଇଁ, ଇଟାକେ ସତେ ଭଲ୍ ନି ଲାଗବାର କହିକରି। ବେକାର ଜିନ୍ଦଗି ଆମେ। ପଛେ କଥା ହେମି ଭଲ୍ ଲାଗବା ବେଲେ, ନାଇଁ ହେଲେ ନି, ଆଉ କାଁ କରମି କହ। ରଖୁଛେଁ, ହେଇଗଲାନ ଏଇଟା ହେଲେ। ତ ଫ୍ରେଣ୍ଡସ୍, ମୋର୍ ହଜବେଣ୍ଡ ଏଖନିକା ଡ୍ୟୁଟି ଗଲେନ କହୁନ୍ ତ, ମୁଇଁ ଶୁଇ ପଡ଼ିଥିଲି ପୁରା, ମାନେ ମୋର୍ ବ୍ଲଡ ପ୍ରେସର ପୁରା ଲୋ ହେଇଯାଇଛି, କାଣା କହେମି କହୁନ୍, ବିଲକୁଲ ବି ଭଲ୍ ନି ଲାଗବାର। କାଣା ଖାଇଲେ ହେବା ଯେ ଆପଣମାନେ କମେଣ୍ଟ କରିକି ନିଶ୍ଚୟ କହିବେ, କେନ୍ତା କଲେ ହେବା ଯେ। ତ ଏଛିନିକା ଡ୍ୟୁଟି ଯିବାର ଆଗରୁ ସେମାନେ ମତେ ଉଠାଲେ କହୁନ୍ ତ, ଗାଧି ସାରଲି ଆଉ ଖାଇକେ ଦିଅ କହିକରି ଖାଇକେ ଦେଲି, ଖାଇଲେ, ରେଡି ହେଇକରି ସେ ଡ୍ୟୁଟି ଗଲେ। ମୁଇଁ ଫେର୍ ଟିକେ ଉଣ୍ଡି ପଡ଼ିଥିଲି କହୁନ୍ ତ 10-15 ମିନିଟ୍ ବାଗିର୍। ଫେର୍ ଭାବଲି ନାଇଁ ରେ ବୁଆ, ଭାତ୍ ଖାଇଦେସି, ଲେଟ୍ ହେଲେ ଭାତ୍ ଖାଇବାର୍ ଲାଗି ଇଚ୍ଛା ନି ହୁଏ କି ନି, ହେଥିଲାଗି ବୋଲିକରି ମାନେ ଖାଇଦେସି କହିକରି କହିଲି କହୁନ୍ ତ। ତ ଯାଉଛେଁ ମୁଇଁ ଭାତ୍ ଖାଏମି ଆଉ ଫେର୍ ଘାଏ ଶୁଇ ପଡ଼ମି। ଉଠଲେ ଫେର୍ ସନ୍ଧ୍ୟା ବେଲେ ଆପଣମାନଙ୍କର ସାଙ୍ଗେ କଥା ହେମି। ଆପଣମାନେ ଭିଡ଼ିଓ ଥି ଯୁଡ଼ି ହେଇକି ରହିଥାଉନ୍। ଆପଣମାନେ ଭିଡ଼ିଓ ଦେଖୁଛନ୍ ହେଲେ ସବସ୍କ୍ରାଇବ୍ ନି କରବାର୍ ତ ସବସ୍କ୍ରାଇବ୍ କରିଦଉନ୍। ତ ଚାଲୁନ୍, ମୁଇଁ ଖାଇସି, ପରେ କଥା ହଉଛେଁ। ତ ଫ୍ରେଣ୍ଡସ୍, ଏଛିନିକା 6 ବଜିଗଲା, ମୁଇଁ ଉଠଲି କହୁନ୍ ତ, ପୁରା ଶୁଇ ପଡ଼ିଥିଲି। ତ ଦେଖୁଛେଁ ଉଠିକରି ଯେ 6 ହେଇଗଲାନ ଟାଇମ୍। ତ ଉଠଲି, ମୁହଁ ଧୋଇଲି, କପଡ଼ା ସଙ୍ଖିଲି, କପଡ଼ା କହିଲେ କାଣା, ମୋର୍ ଖାଲି ଏକଲାଟା ନାଇଟି ଗୁଟେଟା। ଆଉ କିନି ଭାତ୍ ବସେଇ ଦେଇଛେଁ ଏଛିନି କହୁନ୍ ତ ଜଲ୍ଦି ନୁ, କାଁ ହେଲେ ସମସ୍ତେ କହେବେ ଜଲ୍ଦି ନୁ କାଁ ହେଲେ ଭାତ୍ ବସେଇ ଦେଇଛ କି। ଜଲ୍ଦି ନୁ ଭାତ୍ ବସାବାର ରିଜନ୍ ଇଟା ଯେ ମାନେ ଟିକେ ଅନ୍ଧାର ଅନ୍ଧାର ହେସି କିନି ବେଲେ ଥଣ୍ଡା ହାୱା ଟିକେ ଦେସି, ସେଥିର୍ଲାଗି ସେନ ବାହାରେ ଟିକେ ଯାଇକରି ଠିଆ ହେସି କି ସେ ଆଣ୍ଟି ପାଖେ ବସ୍ସି, ସେଥିର୍ଲାଗି ବୋଲେ ମୁଇଁ ଜଲ୍ଦି ଭାତ୍ ରାନ୍ଧି ଦଉଛେଁ। ଆଉ କିନି ଆଏଜକା ବଜାର ଯାଇଥିଲୁ, ମୁଇଁ କହିଥିଲି ଆପଣମାନଙ୍କୁ, କହିଥିଲି କି ନି କହି ମୋର୍ ୟାଦ୍ ନି ହେବାର୍। ଆମେ ନେଇ ଆସିଥିଲୁ ଆମ୍। ତ ଚାଲୁନ୍ ଆପଣମାନଙ୍କୁ ବେକ୍ କ୍ୟାମେରା କରି ଦେଖାଇ, 5 କେଜି ଆମ୍ ଆନିଛେଁ। ତ ସେଟା ମତେ କାଟବାର ଅଛେ, ତ ବେଲ୍ ବେଶୀ ନିହା ହୁଏ ବେଲେ ମୁଇଁ ଯେ ଭାବୁଛେଁ ପଙ୍ଖାକେ ଚଲେଇ କରି କାଟି ପକାମି ଯାଉଛେଁ ଆମକେ, ଆଉ ତାର୍ ପରେ ଫେର୍ ଆପଣମାନଙ୍କର ସାଙ୍ଗେ କଥା ହେମି। ତ ମୁଇଁ ଆଘ କାଟି ପକାସି ଆମକେ, ତାର୍ ପରେ ଆପଣମାନଙ୍କୁ ଦେଖଉଛେଁ। ଆପଣମାନଙ୍କୁ ବେକ୍ କ୍ୟାମେରା କରି ଆଘ ଆମକେ ଦେଖେଇ ଦଉଛେଁ କହୁନ୍ ତ, ତାର୍ ପରେ ମୁଇଁ କାଟବି ବେଲେ କାଟି ସାରିଲା ପରେ ଫେର୍ ଆପଣମାନଙ୍କୁ ଦେଖାବି। ତ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ ଆମ୍। କାଏଲ୍‌କେ ଆମେ ବଜାର ଯାଇଥିଲୁ କିନି, ବେଲେ ମୁଇଁ ଇଟା ଆମ୍ ଧରିକରି ଆସିଥିଲୁ କହୁନ୍ ତ। ମାନେ କାଣା କହେବ, ଆଚାର୍ ଆମର୍ ସରିଗଲାନ ଇ ବର୍ଷରଟା, ଆଉ ସତ୍ କହେବାର୍‌କେ ଗଲେ ଆଉ କିନି ମାନେ ଆଚାର୍ ଟିକେ ହେଲେ ନି ବନାବ ହେଲେ ହେବା କେଁ କହୁନ୍ ତ। ମୋର୍ ମା ବନେଇ ଦେଇଛେ କିନି ଯେ ମୁଇଁ ଏତେ ୟାଦ୍ କରି କରି ତାହାକେ ନି ପଚରେ କହୁନ୍ ତ। ଆଉ ମୁଇଁ ଇଟା ଆନିଛେଁ, ବନେଇଛେଁ, ଗଲା ବର୍ଷେ ବନେଇଥିଲି ଯେ ଅଛେନ ଆଉ ଟିକେ ଯାକର୍। ତ ଇଟା ଭି ଏଛନିକା କାଟିଦେମି। ତ କାଟି ସାରିଲି ସବୁ ଆଉ ଆପଣମାନଙ୍କୁ ଦେଖଉଛେଁ। ଦେଖୁନ୍, ଇଟା ଛଅଟା ଆମ୍ ପାଚିଲାଟା ବାହାରଲା, ଆଉ ଇଟା କିନି ବାକି ସବୁ କାଟିଛେଁ କହୁନ୍ ତ। ମୋର୍ ହାତ୍ କେନ୍ତା ବତରି ଯାଇଛେ ଦେଖିପାରୁଥିବେ, ପୁରା ଭଲ୍ ହିଁ ନି ଲାଗ୍ବାର୍, ଦୁହି ହାତ୍ ଏନ୍ତା ହେଇଛେ। ତ ଇଟା ନଖ୍ ମାନେ ଫେର୍ କେନ୍ତା ହେଇଯାଇଥିଲା, ଇଟା ଦରଦ୍ ଭି କରୁଥାଏ କହୁନ୍ ତ, ସେଥିର୍ଲାଗି। ତ ଇଟାକେ ମୁଇଁ ନୁନ୍ ହଲ୍ଦି ଦେଇକି ରଖିଦେମି ଆଉ କାଏଲ୍‌କା ସୁଖାମି। ତ ଫେର୍ ଟିକେ ଛାଡ଼ିକରି କଥା। ତ ଫ୍ରେଣ୍ଡସ୍, ଆପଣମାନଙ୍କୁ ଲାଗୁଥିବା କି କାଁ କି ବହୁତ ଜଲ୍ଦି ସାରିଦେଲେ ବୋଲି, କିନ୍ତୁ 1 ଘଣ୍ଟା ପୁରା ମତେ ଲାଗିଗଲା କହୁନ୍ ତ 5 କେଜି ଆମ୍ କାଟବାର୍ ଲାଗି। 10 ମିନିଟ୍ କେତେ ଏତକା ଲାଗିଛେ, 70-75 ମିନିଟ୍ ଆରକେ ଲାଗିଛେ। ତ ସେଟା ଥିଲା କଥା। ଆଉ କିନି ମୁଇଁ ଆମ୍ କାଟବାର୍ ଭିତରେ କିନି ଭାତ୍ ବି ରାନ୍ଧି ସାରିଦେଲି, ଭାତ୍ ବସେଇଦେଲି, ଆମ୍ କାଟଲି କହୁନ୍ ତ। ତ ଭାତ୍ ବି ସାରିଦେଲି ରାନ୍ଧି। ଦେଖିପାରୁଥିବେ ମୋର୍ ହାତ୍‌ଟା କେନ୍ତା ହେଇଯାଇଛେ, ଦେଖୁନ୍, ପୁରା ମାନେ ବତରି ଯାଇଛେ ଆଙ୍ଗ୍‌ଠି ମାନେ, ଭଲ୍ ହିଁ ନି ଲାଗ୍ବାର୍ ପୁରା। ତେଲ୍ ଟିକେ ଯାଉଛେଁ ଲଗେଇଦେବି, ଜଲ୍ଦି ଟାନ୍ ହେଇଯିବା। ତ ଆମ୍‌କେ ବତରେଇଥିଲି, ଫେର୍ ହେନ୍ତା ଆମ୍‌ଟା ପୁରା କଞ୍ଚା କଞ୍ଚା କିନି ବେଲେ କାଟି କାଟି ପୁରା ବତରି ଯାଇଛେ ହାତ୍‌ଟା। କାଣା କହେବ, ଯେନ୍ତା ସ୍ଲିପ୍ ହଉଥିଲା, ମୁଇଁ ତ କାଟି କୁଟା ହେଇଯିମି କେଁ ଭାବୁଥିଲି, କାଟି ନି ହେଲି, ଇଟା ବଡ଼ କଥା। ତ ରାନ୍ଧି ବାଢ଼ି ମୁଇଁ ସବୁ ସାରିଛେଁ। ସକାଲେ ମାଛ୍ ରାନ୍ଧିଥିଲି ଯେ ଅଛେ, ଆଉ କିଛି ନି ରାନ୍ଧି ଆଉ କହୁନ୍ ତ। ତ ରାତି, ମାନେ ରାତି ସେମାନେ ଯଦି ଖାଇବେ ହେଲେ ଚଟନି ଚୁଟନା ବନାବି ଆଉ ମାଛ୍ କରି ଖାଇଦେମୁ, ଆଉ କିଛି ବି ଜହ ନି ରାନ୍ଧେ। ମା, ଇଟା କେନ୍ତା ପାଏନ୍ ବାହାରି ଯାଇଛେ ଦେଖୁଛ। ଚାଲୁନ୍, ପରେ ଫେର୍ କଥା ହେମା, ମୁଇଁ ଯାଏସି ବାହାରେ ଘାଏ ବସବି, ମତେ ଭଲ୍ ଲାଗ୍ବା। ଆଉ ଗୁଟେ କଥା ଲାଗି କିନି ମୋର୍ ମନ୍ ପୁରା ବହୁତ ଦୁଃଖ ଅଛେ। କାଁ କର୍ମା କହି? ତ ଆଗକେ ଆସୁଛେ ଆମର ଏନିଭର୍ସରୀ 1 ତାରିଖେ। ତ ଆମର ଏନିଭର୍ସରୀରେ କାଣା ହେବା, କାଣା ନାଇଁ, କାଣା କର୍ମୁ ନି କର୍ମୁ, କିଛି ବି ଡିସାଇଡ୍ ନି ହୁଏ କହୁନ୍ ତ। ତ ଦେଖୁନ୍ କାଣା ହଉଛେ ଯେ, ଯଦି କର୍ମୁ ତ ସମସ୍ତଙ୍କେ ଡକା ହକା କରିଦେବା ନା, କାଲ୍ ହି ନ ଡାକିଲା ବା, ଖାଲି କି ପରଦିନ ଛାଡ଼ି ଅପରଦିନ ଆଏ ନା। ତ ଚାଲୁନ୍, ପରେ ଫେର୍ କଥା ହଉଛେ ମୁଇଁ ଆପଣମାନଙ୍କର ସାଙ୍ଗେ। ଆଉ ଦେଖା କର୍ମି ଗୁଟେ ମାନେ ଆଏସେ ମୁଇଁ ବସିକରି ଆଏସି ତ ଆଘୁ। ତ ଚାଲୁନ୍, ପରେ ଫେର୍ କଥା ହଉଛେ ମୁଇଁ ଆପଣମାନଙ୍କର ସାଙ୍ଗେ। ସୋ ଫ୍ରେଣ୍ଡସ୍, ମୋର୍ ହଜବେଣ୍ଡ ତ ଯାଇଥିଲେ ଯେନ୍ତା 2 ବଜେ ଡ୍ୟୁଟି, ଏଛିନି ଆସଲେ, ଖାଇ ପିଇ ସାରଲୁନ ଏଛିନିକା କହୁନ୍ ତ। ତ ସେ ଶୁଇବାର୍ ଲାଗି ଗଲେନ, ମୁଇଁ ନିହା ଶୁଏଁ। ମୁଇଁ ଭାବଲି ଭିଡିଓଟା ଏଣ୍ଡ କରିଦେସି କହିକରି। ତ ଚାଲୁନ୍, ଆଜି ଭିଡିଓଟା ଏଣ୍ଡ କରୁଛେଁ। ଆମର୍ ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର୍ ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଦେଖା କର୍ମା ଫିର୍ ଗୁଟେ ନ୍ୟୁ ଫ୍ରେଶ ବ୍ଲଗ ଭିଡିଓରେ। ତ ଚାଲୁନ୍, କାଲକା ଫେର୍ କଥା ହେମା। ତ ଟାଟା, ଗୁଡ୍ ନାଇଟ୍।